ହେଲୋ ଗାଇଜ୍, ଫିର୍ ସେ ସ୍ୱାଗତ କରୁଛେଁ ତମକୁ ମୋର୍ ଛୁଆଟେ ବ୍ଲଗ୍ ଥି। ଆଜିକା ଥିଲା ଗୁଟେ ପିନ୍ଧାଣି ଘରର୍ ସୁଟ୍ ବେଲେ ମୁଇଁ ଆଉ ଏଟା ପଙ୍କଜ ବାହାରିକିରି ପଲେଇ ଆସିଥିଲୁ ଅଇଁଠାପାଲିକେ। ଅଇଁଠାପାଲି ନୁ ବସ୍ ବସିକିରି ତାପରେ ଆମେ ଏଟା ପଲେଇ ଆସିଥିଲୁ କ୍ଲାଇଣ୍ଟ ଘରର୍ ଗାଁକେ। ଇନକେ ଯେନ୍ତା ଆସ୍ଲୁ କି ତାପରେ ଆମେ ଲାଗି ପଡଲୁ ଆମର୍ କାମ୍ ଧାମ୍ ଥି। ପିଲା ଘରର୍ ଯେନ୍ତା ସବୁ ସୁଟ୍ ସରଲା କି ତାପରେ ଆମେ ଏଟା ବାହାରିକିରି ପଲେଇ ଆସିଥିଲୁ ଟୁକେଲ ଘରକେ। କାଏଁ ଥିଲେ କି ପିନ୍ଧାନିଟା ଟୁକେଲ ଘରେ ହେସି ନା। ଇନକେ ଯେନ୍ତା ଆସ୍ଲୁ କି ସବୁ ସାମାନ ପତର ମାନେ ବହରେଇ ଦେଲେ ଆଉ ତାକର୍ ୱେଲକମ୍ କରାଗଲା। ୱେଲକମ୍ ବାଲା ଯେନ୍ତା ସୁଟ୍ ସାରିଦେଲୁ କି ତାପରେ ଆମକୁ ନାସ୍ତା ପାନି ବି ଟିକେ ଦେଇଦେଲେ। ନାସ୍ତା ପାନି ଯେନ୍ତା ଆମେ କରି କୁରା ସାରଲୁ କି ତାପରେ ଆମେ ଏଟା ଫେର୍ ଲାଗି ପଡିଥିଲୁ ଆମର୍ କାମ୍ କରବାର୍ ଲାଗି। ଲେକିନ୍ ଆମର୍ କାମ୍ କରବାର୍ ଭିତରେ ଭିତରେ ବର୍ଷାରେ ବି କୁଟି ଦେଲା ବେଲେ ନଜାରାଟେ ଦେଖୁଛ ତ କେନ୍ତା ଦିଶୁଛେ ଯେ। ଏନ୍ତା ନଜାରାର ଉପଭୋଗ କରିକରି ତାପରେ ଫେର୍ ଆମେ ଲାଗି ପଡଲୁ ଆମର୍ କାମ୍ ଧାମ୍ ଥି। ଆଉ ଇନ ଯେତେବେଲେ ସମଧି ବେଢ଼ବାର୍ ଟାଇମ୍ ହେସି, ଦୁଇ ଲୋକ ଦୁଇ ଲୋକ ଏନ୍ତା ଧରିଥିସନ୍ ଯେ ତ ଛାଡ଼ବାର୍ ନାଁ ନାଇଁ ନଉଥନ୍। ତାରପରେ ଇନ ପିନ୍ଧାନିର ପୂଜା ପତର କିଛି ବେଲ୍ କରି ସାରଲା ପରେ ଫାଇନାଲି ପିନ୍ଧାନିଟା ସରି ଯାଏସି। ପିନ୍ଧାନି ସରଲା ପରେ ତାପରେ ଆମେ ଖାନା ପିନା ବି ଟିକେ କରି ପକାସୁଁ ଆଉ ଇଟା ପଲେଇ ଯାଏସୁଁ କ୍ଲାଇଣ୍ଟର ସିଙ୍ଗଲ ସୁଟ୍ ମାରବାର୍ ଲାଗି। କ୍ଲାଇଣ୍ଟର ଯେନ୍ତା ସିଙ୍ଗଲ ସୁଟ୍ ସରସି କି ଫିର୍ ଆମେ ଇଟା କରନ୍ ଦା ସାଙ୍ଗେ ବାହାରି ପଡିଥିସୁଁ ସମ୍ବଲପୁର କେ ଯିବାର୍ ଲାଗି। ଆଉ ତମକୁ ଯଦି ଭଲ୍ ଲାଗଲା ବେଲେ ଭିଡିଓ କେ ଲାଇକ୍, ସେୟାର, କମେଣ୍ଟ କରିଦେବ ଆଉ ପାରବ ବେଲେ ଫଲୋ ଟେ ବି ମାରିଦେବ।